चलिए शुरू करते हैं। ନମସ୍କାର ଦର୍ଶକ ବନ୍ଧୁମାନେ। ତ ଯେହେତୁ ଇଟା ମୋର୍ ମା'ର ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର୍ ମା ଭଏସ୍ ଓଭର୍ ଦେଇ ନାଇଁ ଜାନନ୍, ହେଥିଲାଗି ମୁଇଁ ଦେଇ ଦେଉଛେଁ। Ignore the background sound, ମୋର୍ ଭାଇ ଆଉ ବୁହେନ୍ ମାନେ ଲାଗୁଛନ୍। ତ ଇ ଭିଡିଓରେ ଦେଖାଯାଇଛି କି ଆମର୍ ଉପରର୍ ଟେରେସ୍ ଗାର୍ଡେନିଂରେ ମୋର୍ ମା କାଁ କାଣା ମାନେ ଜଗେଇଛନ୍। ମୁଇଁ ତ ବେଶୀ ଗଛ୍ ମାନଙ୍କର୍ ନାଁ ନାଇଁ ଜାନି, ବଟ୍ ଇଟା ଗୁଟେ ଫୁଲ୍ ଏ। ଇଟା I think କରଲା ଫୁଲ୍ ଏ, ଦେଖି ପାରୁଥିବେ ଆପଣ। କରଲା ଗଛ୍ ଏ, କରଲା ଫଲିଛେ, ଇଟା ବି ମୁଇଁ ଦେଖେଇଦେଲି, କେତେ ସୁନ୍ଦର ଦେଖାଯାଉଛି। Pure organic gardening. Wow, nice shot. ମୁଇଁ ଭଲ୍ ଭିଡିଓ କରି ଜାନିସି ବାଇ ଦ we. Tongue Tong Tong. आगे बढ़ो, आगे बढ़ो। ଇଟା ହଉଛେ ଅମ୍ରି ପତରର ଭାଇର ଶାଗ୍। ଇଟା ହଉଛେ କରଲା, ଇଟା ବି ମେବି, ଇଟା କାଁ ଗଛ୍ ଗୁଟେ ଜନା ନାଇଁ ପଡ଼ବାର୍। ବାଇଗନ୍ ଗଛ୍, ଇଟାକେ ମୁଇଁ ଜାନିଛେଁ। This is ପୁଦିନା, this is ପୁଦିନା। Ignore background sound, guys, ବହୁତ ଭିଡ଼ ଭାଡ଼ ଚାଲିଛେ। This is ପୁଦିନା ଏଣ୍ଡ ଟଙ୍ଗ ଟଙ୍ଗ। ଇଟା ହଉଛେ ମାଖନ୍, ଇଟା ପକ୍କା ମାଖନ୍ ଏ। ମୁଇଁ ଜାନିଛେଁ ଇଟା ମାଖନ୍ ହିଁ ଏ। ଟଙ୍ଗ ଟଙ୍ଗ ଟଙ୍ଗ, ଲା ଲା ଲା। ଇଟା କାଁ ଗୁଟେ ଗଛ୍, ଇଟା ବାଇଗନ୍ ଏ। ଆଉ ବାଇଗନ୍ ଫଲିଛେ ବି। ମୁଇଁ ଟିକେ ଦେଖି ଦଉଛେଁ, ସୁନ୍ଦର ହିସାବରେ ମୁଇଁ ଦେଖି ଦଉଛେଁ। ସୁନ୍ଦର ସୁନ୍ଦର ଛୋଟ ଛୋଟ ବାଇଗନ୍ ମାନେ ଫଲିଛନ୍, ଯେନ୍ଟା ବଡ଼ ହେଲେ ଆମେ ଗେପି ପକାମୁ। ଲା ଲା ଲା, आगे बढ़ो। ମୁଇଁ ଟିକେ କେତେ ସିକ୍ୱେନ୍ସରେ ଦେଖଉଛେଁ, ମାନେ ଭିଡିଓଗ୍ରାଫିର ଟିକେ ସଉକ୍ ତ ଭାଇମାନେ, ହେଥିଲାଗି ଟିକେ ଦେଖି ଦଉଛେଁ। ବାଇ ଦ we, ଆମେ ୱେଷ୍ଟ ଓଡ଼ିଶା ସୋନପୁର ଡିଷ୍ଟ୍ରିକ୍ଟର ଆଉଁ। ଆଉ ଆପଣମାନେ ଜରୁର ଆମର୍ ଭିଡିଓକେ ଲାଇକ୍, ସେୟାର, କମେଣ୍ଟ କରବେ, ଲାଇକ୍ ମାନେ କରବେ, ଭ୍ୟୁଜ୍ ବେଶୀ ଆସବାର କଥା। ଇଟା ହଉଛେ, ଇଟା ମାନେ ବହୁତ ସାରା ଭେଣ୍ଡି ଗଛ୍ ଏ, ଭେଣ୍ଡି କାଏଁ ଯେ କହୁଛେଁ ମୁଇଁ, ଭେଣି ଗଛ୍ ଏ। ଇଟା ମାନେ ସବୁ ଭେଣି ଗଛ୍ ଏ। ଆଉ ମୁଇଁ ବହୁତ ସିକ୍ୱେନ୍ସ ୱାଇଜ୍ ଦେଖଉଛେଁ। ମୁଇଁ ନାଇଁ ଜାନି, ମୋର୍ ଭାଇ ଭିଡିଓକେ ବୋଧେ ପଛକେ କରିଦେଇଛେ, ଅଭଦ୍ର, ପଲେଇ ବି ଗଲା, ସବୁବେଲେ ଡିଷ୍ଟର୍ବ କରସି। ଦେଖୁନ୍।